ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପନେଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ଇଟା ସକାଲୁ ଇହାଦେ ଭିଡ଼ିଓ ବନଉଛେଁ। ଆରୁ କାଲି ତ ଆଇଲା ବେଲୁ ନି କେଁ ଭଲ୍ ଏକା ନି ଲାଗ୍ବାର୍, ପୁରା ମୁହଁ କାନ୍ ପୁରା କେନ୍ତା ଲାଗେ, ମୁଡ଼୍ ପୁରା ତେଲ୍ ପିସି ହେଇଛେ, ପୁରା କେତେ ନି କେତେ ପୁରା ଖରାପ୍ ଲାଗ୍ଲା। ମନ୍ଦିରରୁ ଆଇଲୁ ଆରୁ ପୁରା ସେ ଝାଉଁ ମାରଲା ଲାଗ୍ଲା କାଏଁ ସେ ବୋଇଲେ କାଲି ଉପାସଟା ଥିଲା, ଉପାସ ବୋଇଲେ ଗୁରୁବାର ଥିଲା, ପୂଜା, ତାମାନେ ସେ ଉପାସ ରହିକରି ମନ୍ଦିରକେ ଗଲୁ। ମନ୍ଦିରରୁ ଆଇଲା ବେଲକେ ନି ପୁରା ପେଟ୍ ଖାଲି ହେଇଥିଲା, ଲସି ଟିକେ ପିଇଦେଲୁ ବେଲେ ଏସିଡ୍ ବହୁତ୍ ହେଇଗଲା କାଏଁ ସେ, ଏସିଡ୍ ହେଇକରି ଝାଉଁ ମାରଲା ବାଗିର୍ ଲାଗ୍ଲା। ତ ଆଇଲା ବେଲୁ ପୁରା ପଡ଼ି ରହିଲି, ଭଲ୍ ନି ଲାଗ୍ଲା। ଆଉ ରାତି ଟିକେ ନ କେକ୍ ଉକା କାଟ୍ଲୁ, ଅଲଗା ଭିଡ଼ିଓ ଆର୍ କିଛି ବି ନି ବନେଇ ନ ପାଲକର୍। ତ ଇଟା ସକାଲୁ ଭିଡ଼ିଓ ଆରମ୍ଭ କରଛେଁ ଆଜିକା। ତ ଭିଡ଼ିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ପାଗ୍ କେନ୍ତା ପୁରା କରିଛେ ଦେଖୁନ୍, ପୁରା ଘୁମଟେଇଛେ ପୁରା। ଆର୍ ଏତେ ଗରମ ଲାଗୁଛେ ଯେ ନି କହୁନ। ଇଟା ତ ବାରି ଆଡ଼କେ ଆସଲି ଆରୁ ଇଟା ଭିଡ଼ିଓ ବନଉଛେଁ, ଟିକେ ବି ଭଲ୍ ନି ଲାଗ୍ବାର୍ ଇହାଦେ ପୁରା। କେନ୍ତା କରି ଜଲ୍ଦି ରାନ୍ଧି ବାଢ଼ି ଦେସି ଆଉ ଯାଇକରି ଟିକେ ରେଷ୍ଟ କରମି ପୁରା। ଆଉ ଆଜିକା ନି ଆମର୍ ପ୍ରଜ୍ଞା ତାର୍ ମା ଘରୁ ଆସ୍ବା ନ, ଆଉ ଆନିଯିବେ, କିଏ କିଏ ଆନିଯିବେ, କାଣା କରବେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଯାଉଁ ଟିଫିନ୍ ପତର୍ ବଏଲେ ନି ଆଜିକା ଭୁଜା ଭାଜି ଦେଇଥିଲେ, ଆର୍ ଅଲଗା ଟିଫିନ୍ ନାଇଁ କରିନ ବେଶୀ କିଛି। ଆଉ ସେଟା ଖାଇଲେ, ଆଉ ମଡ଼ା ମୁଡ଼ି ଥିଲା କାଲିଟା, ସେ ଖାଇଲେ, ଯେ ଯେମାନେ ଖାଇଲେ, ମୁଗ ମଡ଼ା କରିଥିଲୁ। ଆଉ ବଏଲେ ଆର୍ ନି କରିନ ଟିଫିନ୍। ଇହାଦେ ଯାଉଛେଁ ରନ୍ଧା ବଢ଼ା ଅଧାତିଆ କରି ବସଲିନ, ଦାଏଲ୍ ଦୁଲା ହେଲାନ, ଆଉ ଯାଉଛେଁ କାଣା କାଣା ରାନ୍ଧମି। ଚାଲୁନ୍ ଭିଡ଼ିଓରେ ରହୁନ୍, କିଏ କିଏ ନେଇଯିବେ, କାଣା କରବେ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍। ତ ଦେଖୁନ୍ ପୁରା ପାଗ୍ କେନ୍ତା କରିଛେ, ପୁରା ଏନ୍ତା ପାଗ୍ରେ ଜୀବନ୍ ପୁରା ଗୁଲଗୁଲି ହେଇଯାଉଛି। ଦେଖୁନ୍, ଆମର୍ ବାରିଆଡ଼୍ ବଢ଼ିଆ ଲାଗୁଛେ। ଇହାଦେ ପୁରା ବର୍ଷା ଟିକେ ଟିକେ ହେଇଛେ ଯେ ଗଛ୍ ପତର୍ ସବୁ କଅଁଲି ଗଲାନ ବଏଲେ ନି, ପୁରା ଭଲ୍ ଲାଗୁଛେ। ଆଉ ଆମ୍ ତୁଲି ଦେଲା କେ ଗଛ୍ ଖାଲି ଖାଲି ଲାଗୁଛେ। ଆମର୍ କଦଲୀ କେଣା ଧରଲାନ, ସବୁ ଗଛ୍ ପୁରା ଅସ୍କଟିଆ ହେଇଥିଲା, ଏବେ ଇଟା ବଡ଼୍ ବଡ଼୍ ହେଇକରି ବନେ ଦୁଇ ତିନ୍ ଖେନ୍ଦା ଧରଲାନ। ତୁଲିଥିଲୁଁ ଗୁଟେ ବିହା ବେଲକେ ଥିଲା କାମ୍, ବିହା କେଁ ଆମର୍ ହାଣିସରା ବେଲକେ କାମ୍ ଦେଲା ଗୁଟେ ଥିଲା ଯେ, ଏନ୍ତା ଜିନିଷ୍ ଘରେ ବାରି ଥିଲେ ବାହାରି ଯାଏସି, ଘିନବାକେ ବି ନି ପଡ଼େ। ଆଉ ଇଟା ମାୟା କଂସି ବି ଧରିଛେ। ଆଉ କୁସେର୍ ଗଛ୍ ଅଧା ନି କେଁ ପଡ଼ିଗଲା, ଆର୍ ଅଧା ଅଛେ ଇଟା, ହେ ଆଡ଼ର୍ଟା ପୁରା ମରିଗଲା, ସବୁ ମୂଷା କୁଡ଼ିଦେଲା। ଇଟା ତ କନ୍ଦା ଗଛ୍ ଅଛେ ଅଧା, ଅଧା ଶାଗ୍ ତୁଲମି ତୁଲମି ବୋଲଛେଁ। ଇଟା ବି ଲେମ୍ବୁ ବି ହେଇଛେ ଟିକେ ଟିକେ, ବୋଇଲେ ପାଏନ୍ ପୁନା ପାଇଛେ, ଏଇଟା ଗୁଟେ ଗୁଟେ ଅଛେ ଏଥିରେ, ଦେଖୁନ୍ ଏଇଟା ଟିକେ ଟିକେ। ତ ବାରିଆଡ଼କେ ଆଇଲେ ଭଲ୍ ଲାଗ୍ସି। ଆର୍ ଭିଡ଼ିଓ ବହୁତ୍ ଦିନ୍ ହେଲାନ ଇଟା ବାରିଆଡ଼ୁ ନି ବନଉଥେ, ତ ଆଜିକା ଯାଏସିଁ ବାରିଆଡ଼େ ଭିଡ଼ିଓଟା ବୋଲି। ଇନ ଭଲ୍ ଲାଗୁଛେ, କେନ୍ତା ଘୁମଟେଇଛେ ପାଗ୍ କି ନି, ହେଥିର ଲାଗି ଖରା ବର୍ଷା ନି ହେବାର୍, ବାକି ନି ଗୁଲଗୁଲି କରୁଛେ ପୁରା, ସେଥିର ଲାଗି। ତ ଇଟା ଫୁଲ୍ ଗଛ୍ ମାନେ ସବୁ ପତର୍ ମାନେ କଅଁଲିଛେ। ଗୁଲାପ୍ ଗଛ୍ ମରି ଯାଇଥିଲା ନ, କାଟି କୁଟା ଦେଲାକେ ଟିକେ ଫୁଲ୍ ଗୁଟେ ଗୁଟେ ଫୁଲ୍ଲାନ ଲାଲ୍ଟା। ତ ଏନ୍ତା ହେଇଛେ ବାରି ଇଟା। ଇଟା ହିଆଡ଼ର୍ ସେ ସେପ୍ତି ଗଛ୍ ନି ଆନିକରି ଇଆଡ଼େ ଇଟା ଜଗେଇ ଦେଇଛୁଁ ଯେ ବଞ୍ଚିଛେ। ବଞ୍ଚି ଗଲେ ବି ଗଜା ହେଲେ ବି ଫେର୍ ଜଗେଇ ହେବା ପଛେକା, ଆର୍ ମରିଗଲେ ଗଲା। ତ ଇଟା ଗୋଲ୍ ମିର୍ଚା ଗଛଟେ ଦେଇ ଦେଇଥିଲି ଯେ ନି, ଇଟା ବଡ଼୍ ହେଇଗଲାନ। ଆମର୍ ଫଲ୍ ବି କେତେ ଆସିଛେ ଇଥର। ଇଥର ସବୁ ଡାଲ୍ରେ ହେଇଛେ, ଅଲଗା ଥର ଗୁଟେ ଡାଲ୍ ଆଏସି ନି, ଏତେ ଟେଷ୍ଟି ଲାଗ୍ସି ଯେ ନି କହୁନ। ଭିଡ଼ିଓ କର୍ମି କର୍ମି ବୋଲସି ଆରୁ ସେ ସରି ପଛେ ଯାଏସି ଆର୍ ଭିଡ଼ିଓ କେତେବେଲେ କରି ନି ହେବା। ସତ୍ କଥା, ଇ ଲୋକ୍ ଭିଡ଼ିଓ ବି ଦେଇ ନି ପାରବାର୍ ଭଲ୍ କରି, ଲୋକ୍ ତ ସମସ୍ତେ ଭଲ୍ କରି ଦଉଛନ୍। ହେନ୍ତା ହେଇଯାଉଛେ, ପୁରା ବିଜି ରହବାକେ ପଡୁଛେ। ମନୁଷ୍ ଜୀବନରେ ଖାଲି ବିଜି ବିଜି, ନିଜେ ଟାଇମ୍ ନି ବାହାର୍ କରାବେ ବୋଲେ କେତେବେଲେ ଟାଇମ୍ ନି ବାହାରେ। ତ ଯାଉଁ ରନ୍ଧା ବଢ଼ା କର୍ମା, ବାହାରେ ତ ଟିକେ ବୁଲ୍ଲାନ ଆଜି ବହୁତ୍ ଦିନ୍ ପରେ। ରନ୍ଧା ବଢ଼ା ସଇଲାନ ମୋର୍, ଆରୁ ବେଶୀ ହେନ୍ତା କିଛି ନାଇଁ କରି, ଯେହେତୁ ଭଲ୍ ବି ନି ଲାଗୁଥାଇ, ସେଥିର ଲାଗି ପୁରା ଝାଉଁ ମାରିଦେଲା ମତେ। କାଁ କରବି, ପୁରା ଖରା ଟିକେ ଟିକେ କରୁଛେ ବୋଇଲେ ଏସିଡ୍ ବାଗିର୍ ହେଇକରି ହେନ୍ତା ଲାଗଲା, ବହୁତ୍ ଖରାପ୍ ଲାଗଲା। ବୋଇଲେ ଆଜିକା ନି କେଁ ଆମର୍ ବହକେ ଆନିଯିବେ ଆମର୍ ନୂଆ ଭୁଆସେନ୍‌କେ, ଆର୍ କିଏ କିଏ ଯିବେ ଯେ ଭିଡ଼ିଓରେ ରହୁନ୍ ଜାନବେ। ଆଉ ରନ୍ଧା ବଢ଼ା ଇଟା ମୋର୍ ସର୍ଲାନ, ଆଉ ନାଇଁ ଖାନ୍ ବି, ସେମାନେ ଆସ୍ଲେ ତ ଖାଇକରି ଆସ୍ବେ, ସେଥିର ଲାଗି ଦୁଇପହରେ ଆନିଯିବେ। ନିଜେ କରବାକେ ପଡୁଛେ। ଆଉ ଇଟା ଆମ୍ ଶୁଖେଇ କରି ରଖିଥିଲି, ହଲ୍ଦି ଟିକେ, ନୁନ୍ ଟିକେ ଦେଇକରି। ଆଉ ଇଟା କଲମି ଆମ୍ ଆଜି ଆନିଦେଇଥିଲେ କାଲିକା, ଯେଟା କାଟି କୁଟି ଖରାରେ ଦେଇଥିଲି। ତ ଇଟା ସାଙ୍ଗେ ସାଙ୍ଗେ ଆଚାର୍ ଟିକେ କରିଦେମି ନ, ଇଟା ଘାଣ୍ଟି ଲାଗବେ ବୋଇଲେ। ଇଟା ଚିନି ଶିରା ଟିକେ ଥିଲା ଆଉ ଚିନି ଟିକେ ଦେଇ ଦେଇଛେଁ ଆର୍ ବସେଇ ଦେଇଛେଁ। ଆଉ ଇଟା ଆଚାର୍ ବନାମି ଇହାଦେ। ତ ଏନ୍ତା ଟିକେ ଟିକେ କାମ୍ କରିଦେଲେ, ଆଚାର୍ ତ ଅଛେ ଗଲା ବର୍ଷରଟା, ଏଇଟା ଟିକେ ନ ଖାଲି ବନାମି, ଆଉ ବେଶୀ ନି ବନେ। ଆଉ ଏଇଟା ନି କାଲିକା ବଡ଼୍ କଲମି ଆମଟେ ଥିଲା, ଛୋଟ୍ଟା ଗୁଟେ ଥିଲା ଯେ କେତେ ହେଇଛେ କମ୍, ତ ପୁରା ଶୁଖିଗଲାନ। ନୁନିଆଟା ଟିକେ ଏଇଟା ବନାମି ଆରୁ ମିଠାଟା ଟିକେ ବନାମି। ଆମର୍ ରାନୀ କେନ୍ତା ଗାଧୁଛେ ଟବ୍‌ରେ ବସିକରି। ତାର୍ ହେ ପ୍ଲେଟ୍‌ରେ ପାଏନ୍ ଟିକେ ଦେଲୁ କେଁ? ତାର୍ ମୁଡ଼େ ପାଏନ୍ ଦେଲେ ପଲେଇ ଆଏବା ରେ ମା। ପହଁରି ଜାନିଛେ କେଁ? ଇମାନେ ପାନି ଇଟା କରିଦେଲେ ପହଁରିସନ୍। ବନ୍ଧେ ଛାଡ଼ିଦେବୁ ବେଲେ। ହେ ପାନି ସବୁ ଫିକିବୁ, ଟବ୍ ମାଜବୁ। ଲେନ୍, ସାବୁନ୍ ନି ମଖେଇ କେଁ? ମଖାବୁ ତା? ଥଣ୍ଡା ହେବା ରେ ମା, ଜହ ନି ଗୁଧା। କେଡ଼େ ସୁସ୍ଥରେ ସେ ଛୁଆ ଗାଧଲା ଲେଖେନ୍ ଗାଧୁଛେ ଯେ, ସେ ବି। କେଡ଼େ ସୁନ୍ଦରରେ ଗାଧୁଛେ, ପୁରା ଚୁପ୍ ପଡ଼ିକରି। ଆରାମ ଲାଗୁଛେ ତାହାକେ। ଓଇ, ମୁଡ଼େ ନି ଦେ, ମୁଡ଼େ ଦେଲେ ଛିଟକି ପଡ଼ବା ପୁରା। ହେତେ ନ ଗୁଧା, ଜହ ନି ଗୁଧା। ସାମ୍ପୁ ଟିକେ କାଣା ଟିକେ ଦେଇଦେ ଯେ, ସେ ଡେଟଲ୍ ସାବୁନ୍। ମୋର୍ ଫୋନ୍। ତ ଏଟା ମୋର୍ ଫୋନ୍ ନିଏ, ଭିଡ଼ିଓ କଲା ବେଲେ ପଡ଼ିଗଲା, ଆଉ ଯେ କ୍ୟାମେରା ସାଇଡ୍ ଆଡ଼େ ଫାଟି ଯାଇଛେ। ବଏଲେ ଏଇଟା ଇମାନେ ଆନିକରି ଆସ୍ଲେ ନ, ଆଉ ଟିକେ ବେଲ୍ ବୁଡ଼ି ଥିଲା ନ, ଖରା ମାସ୍ ବୋଲିକରି ଉକିଆ ଦିଶୁଛେ। ରହେସି, ଅଫ୍ କରିଦେଇଛେଁ, ଇଆଡ଼େ ଭିଡ଼ିଓ ର କରିଦେମି ଯେ। କାଁ କରବା ଯେ? ଓ, ତୁଇ ଦେଖ, ହଁ, ର କରିଦେମି, ର ଟିକେ। ସେ କାଇଁ ଗଲା ଲୋପା? ଶୁଇଛେ। ଶୁଇଛେ? ନାଇଁ, ଉଣ୍ଡିଛେ, ଶୋଉଛେ। ମେଘ ଟେ ଆଇଲାନ ଗୋ ଫେର୍ ଘା। ଦେଖୁଛ କେନ୍ ଢୁକା ପବନ କରି ବସଲା। ଯିବ ବୋଲେ ଯ, ଜଲଦି ଯ। ସେ ପାନ୍ ଭୁତିଲେ ମନ୍ତ୍ରେ ନେଇଥିବ। ବାଏ। ପାନ୍ ଚକୋଲେଟ୍। ହେଟା ଭୁଆସେନ୍‌କେ ଧରିକରି ଆସ୍ଲେ, ଆଉ କାଜଲ୍ ଘରର୍ ସାଙ୍ଗେ ହେଟା ଫେର୍ ଗଲେ ସେମାନେ, ମହେଶ, ପ୍ରଜ୍ଞା, କାଜଲ୍ ଆଉ ରକି ଘରେ ସମସ୍ତେ। ତ ଏମାନେ ପୁରୀ ବୁଲି ଯିବେ, ସେଥିରର୍ ଲାଗି ହେଟା ଆସ୍ଲେ, ସାଙ୍ଗେ ସାଙ୍ଗେ ଫେର୍ ପଲାଲେ। ଆଗ ବାଣ୍ଟି ଦେମା, ତାପରେ ଯାଣା କର୍ମା। ଅନ୍ଧାର୍ ଦିସ୍ଲାନ। ମେଘ ଅନ୍ଧାରି ବି କରୁଛେ। ପୁରା ଅନ୍ଧାର୍ କରିଛେ। ବର୍ଷା ହେଲା ଆର୍ କିନି, ହେଥିରର୍ ଲାଗି। ହେ କହି ନି ହୁଏ, ହେବା ବି ନାଇଁ ବି ହୁଏ। ଗୁଲଗୁଲି କରୁଛେ ଖାଲି।